ହେ ଫ୍ରେଣ୍ଡସ୍, ହର୍ ହର୍ ମହାଦେବ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ଆମେ ବି ସମସ୍ତେ ଏକଦମ୍ ମସ୍ତ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍କେ ମୁଇଁ ସମସ୍ତଙ୍କେ ୱେଲକମ୍ କରୁଛେଁ। ଆର୍ ଗୁଟେ ଜିନିଷଟା ଆପଣମାନଙ୍କୁ କହବାର୍ ଲାଗି ଚାହୁଁଛେଁ, ଆଜିର୍ ଭିଡ଼ିଓଟା କିନି ଡେଡିକେଟ୍ କରମି ଫକୀର ଦାସକେ, ଯେନ୍ କି ମତେ ଏତେ ବଢ଼ିଆ ହିସାବରେ ଜାନସନ୍। ତ ଇଟା ନାଇଁ ଭାବ ଯେ କିନି ଯଦି ମୁଇଁ ଚୁପ୍ ପଡ଼ିଛେଁ, ତାର୍ ମତଲବ ମୋର୍ ମୁହଁରେ ଜୁବାନ ନାଇଁ ନା। ଆରୁ ମୁଇଁ ଏତେ ସିଧା ବି ନାଇଁସେ ଯେ କାହାକେ ମାଫ୍ କରିନେମି, ଆରୁ ଏତେ ହାର୍ଡ ବି ନାଇଁସେ ଯେ କାହାକେ ନାଇଁ ବୁଝି ସୁଝି କରି କିଛି କହିନେମି। ତ ତମର୍ କାଣା ପ୍ରୋବ୍ଲେମ୍ ଅଛେ ମୋର୍ ସାଙ୍ଗେ, କି ତମର୍ ଧନ୍ ସମ୍ପତ୍ତି ଖାଇନିଛେଁ, ମୁଇଁ ତ ନାଇଁ ଜାନେ। ଲେକିନ୍ ଗୁଟେ ଜିନିଷଟା ସବୁବେଲେ କହବାର୍ ଲାଗି ଚାହେମି କି ନିଜେ ଆଘ ମୁଇଁ ବି ଲଢୁଥିନି, ନା ଲଢୁଥାଇ ବୋଲିକରି ନାଇଁ। ଯଦି ମତେ କିଏ ଖରାପ କହି ନଉଥିଲା, ମୁଇଁ ସବକେ ହୁରି ପକଉଥିଲି। ମୁଇଁ ବହୁତ ଚଣ୍ଡୀ, ବହୁତ ରାଗି, ବହୁତ ମାନେ ଅହଙ୍କାରୀ, ଆର୍ ଦୁନିଆର ଯେତେ ଯେତେ ଶବ୍ଦ ଅଛେ ସବୁ ମୋର୍ ଲାଗି ହିଁ ବନିଛେ। ଆର୍ କାହାକେ ବି କିନି ମୁଇଁ ମାନେ ନାଇଁ କହନା, ମୁଇଁ ଏତେ ରାଗ ହଉଥିନି ଯେ ମାନେ ତାର ପୁରା ଧୁଇ ହିଁ ପକଉଥିଲି। ତ ଟାଇମ୍ ହିସାବରେ କିନି ଆମେ ନିଜେ ବଦଲି ଯାଏସୁଁ, ଲୋକକେ କଥା କହେବାର୍ ଶୈଳୀ ଆମର୍ ବଦଲି ଯାଏସି, ହେନ୍ତା ମୁଇଁ ବି ଟିକେ ବଦଲି ଯାଇଛେଁ। ତାର୍ ମତଲବ ଇଟା ନାଇଁସେ ଯେ ତମେ ଆସିକରି ମତେ ଯାହା ତାହା କହିନେବ ଆର୍ ମୁଇଁ ଶୁନିନେମି। ମୁଇଁ ଆଜିକା ଡେଟ୍ରେ କିନି ଇଟା ଭାବସିଁ ଯେ କିନି ଯଦି ମୁଇଁ ଭଲ୍ ଲୋକର୍ ସାମ୍ନାକେ ଭଲ୍ ହିସାବରେ ଯଦି ମୋର୍ ଭିଡ଼ିଓଟା ପହଞ୍ଚି ପାରୁଛେ ବେଲେ ମତେ ଲୋକ୍ ଭଲ୍ ହିଁ କହେବେ ବୋଲିକରି, ହେନ୍ତା ତ ନାଇଁସେ ଯେ ସବେ ତୋର୍ ବାଗି ଲୋକମାନେ ମତେ ଭଲ୍ କହେବେ ବୋଲିକରି। ତ କିଛି ଆମର୍ ଏରିଆର ଜଣାଶୁଣା ଲୋକ୍ ମୋର୍ ଭିଡ଼ିଓକେ ଦେଖସନ୍, ସେଥିର୍ ଲାଗି ଲୋକର୍ ସାମ୍ନାରେ ମୋର୍ ଖରାପ ଇମେଜ୍ ନାଇଁ ପହଞ୍ଚୁ। ପୁରୁଣା କଥାକେ ପାସରିଛ, ନୂଆ ନୂଆ ଜିନିଷ୍ ଯେନ୍ଟା ବି ଆମେ ବନଉଛୁଁ, ତ ସେ ସବୁ ଭିତରେ କିନି ତୋର୍ ବାଗି ଲୋକ୍ ଆସିକରି ଯେନ୍ କମେଣ୍ଟ କରସନ୍, ମୋର୍ ମୁଡ୍ ବହୁତ ଗରମ ହେସି। ଫିର୍ ବି ମୁଇଁ କିନି କୋଲ୍ଡ ଡ୍ରିଙ୍କ ପିଇକରି ମୁଇଁ ନିଜକେ ଥଣ୍ଡା କରିନେସି। ଆରୁ ମୁଇଁ କିନି ଜାଣା ବି କରସି, କିଛି ଭାବିକରି ହିଁ କରସି, କାଏଁଥିର୍ ଲାଗି କି ଜଣାଶୁଣା ଲୋକ୍ ଦେଖସନ୍, ଆମର୍ ଏରିଆର ବହୁତ ବଡ଼୍ ବଡ଼୍ ପଦବୀରେ ଥିଲା ଲୋକ୍ ମାନେ ବି ଦେଖସନ୍। ହେଥିର୍ ଲାଗି କିନି ମୋର୍ ସୁନ୍ଦରୀ ସୁନ୍ଦରୀ କଥା ଖାଲି ଯାଉ ବୋଲସି, ଆର୍ ମୋର୍ କିନି କିଛି ବି ଗଲତ ନତିଜା ନାଇଁ ବାହାରୁ, ମାନେ ଖରାପ ଇମ୍ପ୍ରେସନ୍ ନାଇଁ ପଡ଼ୁ। ତ ହେ ଜିନିଷଟାକେ ଭାବି କରି କିନି ମୁଇଁ ତୋର୍ ବାଗି ଲୋକର୍ ସାଙ୍ଗେ ମୁହଁ ଲଗାବାକେ ନାଇଁ ଚାହେଁ। ଫେର୍ ବି ଯଦି ମତେ କହୁଛୁ ଯେ ମୁଇଁ ରାଗିଟା, ଘମଣ୍ଡିଟା, ଚଣ୍ଡୀ, ଚଣ୍ଡୀ, ଚଣ୍ଡୀ ଲେଖିଥିଲୁ ତୁଇ, ଚଣ୍ଡୀ। ତ ମୁଇଁ ଯଦି ଚଣ୍ଡୀଟା ବେଲେ ମୁଇଁ ସତ୍ କଥା, ମୁଇଁ ଚଣ୍ଡୀଟା ଏଖା ଏ। ତ ଯଦି ତୋତେ ଅସୁବିଧା ହଉଛେ, ତ ନାଇଁ ଲାଗି ହମର୍ ସାଙ୍ଗେ ଧନମାଲି, ନାହେଲେ ଫେର୍ ମୁଇଁ ପୁରା, ପୁରା ଧୁଇ ଦେସି। ସୋ, ମୋର୍ କଥାବାର୍ତ୍ତା ତ ଇନ ସରଲା। ଆରୁ ମୋର୍ ଲିପଷ୍ଟିକ୍ ଲଗା ଉପରେ ତୋର୍ ବଡ଼ା ନଜର ଯାଏସି, ମୁଇଁ ଜାନିଛେଁ ରେ। ମୋର୍ ସବୁ ଜିନିଷ୍ରେ ତୋର୍ ଏକ୍ ଯୁଡ଼ା ଫୁଟୁଛେ। ତ ମୁଇଁ କିନି ମେହେଙ୍ଗା ଲିପଷ୍ଟିକ୍ ଘିନ୍ସି, ଲେକିନ୍ ଲଗାସି କିନି, ଏ ଦେଖ, ଶସ୍ତାଟା। ତୁଇ କେତେଟା ଲିପଷ୍ଟିକ୍ ଖାଏସୁ ବୋଲିକରି ଯେନ୍ ପଚରେଥିଲୁ, ମୋର୍ ଇ ଗୁଟେ ଲିପଷ୍ଟିକ୍ କିନି 6 ମାସ୍ ତ ପଲେଇ ଯାଏସି, ଆଗ ବର୍ଷେ 2 ବର୍ଷ ପଲେଇ ଯାଉଥିଲା, ଲେକିନ୍ ଏବେ ଭିଡ଼ିଓ ଚକରେ ଟିକେ ଅଧିକା ହିଁ ଲଗାବାର୍ ପଡ଼୍ସି ମତେ। ତ ହେଥିର୍ ଲାଗି କିନି ଟିକେ ଅଧିକା ହିଁ ସରସି। ଆର୍ ଏକ୍ଚୁଆଲି ମତେ ଜଣେ କହି ବି ଥିଲେ ଯେ ଲାଇଟ୍ ଲିପଷ୍ଟିକ୍ ଲଗାଲେ ଭଲ୍ ଦିଶସନ୍, ଡାର୍କ ଲିପଷ୍ଟିକ୍ ଥି ଭଲ୍ ନାଇଁ ଦିଶନ୍ ବୋଲିକରି। ତ ଡାର୍କ ଲିପଷ୍ଟିକ୍ କିନି ଧର କେନ୍ ପ୍ରୋଗ୍ରାମ୍ ଫଙ୍କସନ୍ରେ ଯିବାର୍ ଅଛେ ତ ଟିକେ ଡାର୍କ ଚଲସି, ଲେକିନ୍ ଘରେ ଥିଲେ ମୁଇଁ ଲାଇଟ୍ ହିଁ ଲଗାସି, ଯେନ୍ଟା କି ଟିକେ ଟିକେ ଲାଇଟ୍ ଲାଇଟ୍ ଦିଶସି। 100 ଦିନ୍ର ଭଲ୍ ଆର୍ ଗୁଟେ ଦିନ୍ର ଖରାପ୍, 100 ଦିନ୍ର ଭଲ୍କେ ପୁରା ଢାକି ନେସି। ତ ଚଲ, ଆଏଜ୍ କାଣା ଗୁଟେ ବନାମା। ମିଠା ହେଇଯିବ, ପିତା କରିନେଇଛ ମୋର୍ ମୁହଁକେ ଜାନିଛ। ତ ହେଥିର୍ ଲାଗି ଟିକେ ମିଠା ହେଇଯାଉ। ମୁଇଁ କିନି ମତେ କମେଣ୍ଟ କରିକିରି ପଚରଉଥିଲେ ଜଣେ ଯେ ତମେ ବାଲ୍ରେ କାଣା ଲଗାସ ଦିଦି, ନାଇଁ ଝଡ଼ବାଟା ବୋଲି। ତ ଫିଲହାଲ୍ ଲାଗି ତ ମୋର୍ ବାଲ୍ ବହୁତ ଝଡୁଛେ, କାଏଁଥିର୍ ଲାଗି ମୋର୍ ମୁଡ଼ର୍ ବାଲ୍ରେ କିନି, ସେ ଆମର୍ ଝିଆରୀ ଗୁଟେର କୁଣା ବୁରା ଥିଲା, ପୁରା ହୋଲି ଗୁଣ କିନି ଏନ୍ତା ବତୁରେଇ ଦେଲେ ପୁରା ଚକଡ଼ା ଚକଡ଼ା ହିସାବରେ, ଉପ୍ ଉପ୍ ବାଗି କିନି ହିଟୁଛେ, ଆର୍ ସେଥିର୍ ଲାଗି ମୋର୍ ବାଲ୍ ବହୁତ ଝଡୁଛେ। ଲେକିନ୍ ମୋର୍ ବାଲ୍ କିନି ଏତ୍କି ଡେଙ୍ଗ୍ ଥିଲା, ଏତ୍କି ଡେଙ୍ଗ୍, ଆର୍ ଏତ୍କି ଡେଙ୍ଗ୍ ଯେନ୍ ହେଇଛେ କିନି, ତ ଇଟାର୍ ରାଜ୍ ହଉଛେ କିନି ରୋଜମେରୀ ସେରମ୍, ଯେନ୍ଟା କି ମୁଇଁ ଲଗାସିଁ, ଆର୍ ରୋଜମେରୀ ଅଏଲ୍ ବି ଲଗାସିଁ। ଆପଣମାନେ ସର୍ଚ୍ଚ କରବେ, ମିଲିଯିବା, ନାହେଲେ ମୁଇଁ ପ୍ରଡକ୍ଟ ବକ୍ସରେ ଦେଇନେଥିମି, ନାହେଲେ ପିନ୍ କମେଣ୍ଟରେ ଦେଇନେଥିମି ଲିଙ୍କ୍, ଆପଣମାନେ ପରଚେସ୍ କରିପାରବେ। ଆର୍ ମୁଇଁ କିନି ଏବେ ଇ ପ୍ଲିକ୍ସର ନାଇଁ କେଁ, ପ୍ଲିକ୍ସର ପ୍ରାୟ ଯେନ୍, କାଣା କହେସନ୍, ସାମ୍ପୁ, ତାପରେ କଣ୍ଡିସନର୍, ତାପରେ ସେରମ୍ ଆର୍ ରୋଜମେରୀ ଅଏଲ୍ ଯେନ୍ଟା ଲଗାସିଁ, ଇଟା କିନି ମୁଡ଼୍ ଛଡ଼ାଲା ଦିନ ମୁଇଁ ତିନ୍ ଚାର୍ ଡ୍ରପ୍ ନେଇକରି ବାଲ୍ରେ ବଢ଼ିଆ ସେ କରି ଇଟାକେ ଯେନୁ କି ଜଏଣ୍ଟ ନାଇଁ ହେବା, ଆରୁ ଟିକେ ରୁଖା ରୁଖା ସୁଖା ସୁଖା ଟାଇପ୍‌ର ନାଇଁ ଦିଶବା ବୋଲିକରି ଇଟାକେ ମୁଇଁ ବାଲ୍‌ରେ ସବୁଦିନ, ବାଲ୍ ଟିକେ ଟିକେ ଓଲ୍ ଥିସି ଆରୁ ଇଟାକେ ଲଗେଇ ପକାସି, ଯେନୁ କି ବାଲ୍‌ଟା ଟିକେ ନାଇଁ ଜଏଣ୍ଟ ହୁଏ, ଭଲ୍ ଭଲ୍ ଲାଗ୍ସି। ଆରୁ ବାକି ଇଟା ଝଡ଼ବା ନାଇଁ ଝଡ଼ବା ସାଙ୍ଗେ କିଛି ମତଲବ ନାଇଁ ସେ। ରୋଜମେରୀର ସେରମ୍ ଲଗାହ ତମେ, ଅଏଲ୍ ଲଗାହ ତମେ, ସେଟା ବହୁତ ଭଲ୍ କାମ୍ ଦେସି। ମତେ ତ ଭଲ୍ କାମ୍ ଦେଇଛେ, ମୋର୍ ବାଲ୍ ବି ଭଲ୍ ଡେଙ୍ଗ୍ ହେଇଛେ। ଆରୁ ବାଲ୍ ଝଡ଼ବାଟା ଟୋଟାଲି ବନ୍ଦ ହେଇଯାଇଥିଲା ନା, ଲେକିନ୍ କିନି ବାଲ୍ ଝଡ଼ବାର ରିଜନ୍‌ଟା ହଉଛେ ମୋର ଉଫ୍, ଯେନ୍ଟା କି ନାଇଁ ଛାଡୁଛେ। ବହୁତ କଥାବାର୍ତ୍ତା ହେଇଦେଲି ନା, ସାୟଦ୍ କଥାକେ ବିରାମ ଦେମା, ଆରୁ ଆମର୍ କାମରେ ଆମେ ଲାଗି ପଡ଼ମା। ହଁ, ମୁଇଁ ଟିକେ ମଲମଲିଟା ବି ଏ, ମୁଇଁ ମାନସି ହିଁ କଥାକେ। କେତେ ନିଜକେ ମୁଇଁ ଖୁସ୍ ରଖ୍ସି ଭାଇ, କାହାର ସାଙ୍ଗେ ମତଲବ ନାଇଁ ନା। ମୋର୍ ଲାଇଫ୍‌ରେ ବି ବହୁତ ଟେନସନ୍ ଚାଲିଛେ, ଲେକିନ୍ ମୁଇଁ ନିଜକେ ଖୁସ୍ ରଖ୍ସି। जीना यहाँ, मरना यहाँ, इसके सिवा जाना कहाँ। ଏତ୍କି ବତର ସଜ୍ ବତର ହେନି, ଏତ୍କି ବତର ସଜ୍ ବତର ହେନି, କେତ୍କି ବତର ସଜ୍ ବତର ହେନି, ମୁଇଁ ବି ନାଇଁ ଜାନେ। ଗଧା ବଡ଼ା କରିକିନା ରେଡି ହେଇକରି ଲିପଷ୍ଟିକ୍ ପାଉଡର ମୁହଁରେ ଥୋପି ଦେଇକରି ଆସ୍‌ଲି ମୁଇଁ ରନ୍ଧା ଘରକେ ଇ କବାର କରବାର୍ ଲାଗି। ଦେଖୁଛ ତ, ଇ କବାର କରବାର୍ ଲାଗି। ତାର୍ ପରେ କିନି ମାନେ ଘର୍ ଦୁଆର୍ ଏନ୍ତା ବତରେ ଚମକାମି ଯେ ଯେନ୍ତା ଆମର୍ ମୁହଁ ଚମ୍ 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 ଚମକି ଯାଉଥିସି, ଆରୁ ବିନା ମେକଅପ୍‌ରେ ବି ଫିଲ୍ଟର ମାରିକରି ଚକଚକେଇ ଦେସି, ହେନ୍ତା କିନି ମୁଇଁ ଆଏଜ୍ ପୁରା ଘରକେ କିନି କାମ୍ କରେ ନାଇଁ କରେ, ବାକି ସବକେ ଦେଖାମି ଯେ ଆଏଜ୍ ମୁଇଁ କାମ୍ କରିଛେଁ ବୋଲିକରି, କାହିଁକିନା ମୁଁ ବହୁତ ଚାଲାକ୍, ତ ହେଥିର୍ ଲାଗି। ତ ଇନ କିନି ରନ୍ଧା ଘରକେ ଆସ୍‌ଲି ପହେଲା, ତ ଇଟାକେ ଏନ୍ତା ସଫା କରିଛେଁ ଯେ କେନ୍ତା ସଫା କରିଛେଁ ଯେ ଫିର୍ ବି ଆମର୍ ଘର୍ ମଇଲା ଦିଶୁଛେ। ତାପରେ କିନି ଇନ କିନି ଦେଖଲୁଁ କିନି ଆଏଜ୍ ଆମକେ ଖାଇବାର୍ ମନ୍ ଥିଲା ସୁଜି ଘାଣ୍ଟଲାଟା, ଲେକିନ୍ ସୁଜି ଘାଣ୍ଟବାଟା ଖାଇବାର୍ ଲାଗି କିନି ସୁଜି ଦରକାର୍ ଥିସି, ଯେନ୍ଟା କି ଜରିରେ ଅଲରେଡ଼ି ସୁଜି ସରି ଯାଇଥିଲା। ତାର୍ ପରେ କିନି ମୁଇଁ କାଣା ଭାବଲି, ରୁଟି ଟିକେ ବନେଇ ପକାମି କାଁ ବୋଲିକରି। ତ ରୁଟି ମନ୍ କଲା ବେଲକେ କାଁ କରବ, ଟାଇମ୍ ନାଇଁ ହଉଥିଲା। ତ ସୁଜି ଟିକେ ଧରତ୍ ମାରତ୍ କରି ଟିକେ ଘାଣ୍ଟି ତ ଦେମି, ତାର୍ ଆଗରୁ କିନି ଇନ ମୁଇଁ ଇଟାକେ ଟିକେ ଛନକି ଛୁନକା କରି ରଖିଦେଇଥିସି। ବେଲେ ମତେ ଫିଲ୍ ହେଲା ଖରାପ୍ ଖରାପ୍ ବେଲକେ ମୁଇଁ ଜାଣା ବି ମତେ ଯେତେବେଲେ ଖରାପ୍ ଫିଲ୍ ହେସି, ମୁଇଁ ହେତେବେଲେ ହେଟାକେ ହିଁ ସିଧା କରିଦେସି, ସେଟା ମୁନୁଷ୍ ହଉ କି ପିଲା ଛୁଆ ବି। ମୁଇଁ ତ ଟେଢ଼ା କୁକୁର ଲେଞ୍ଜକେ ବି ଛାଟ୍ କରିଦେମି, ହେଟା ଅଲଗା କଥା, ରସି ବାନ୍ଧି କରି ହେଲେ ବି ଛାଟ୍ କରମି। ତାର୍ପରେ କିନି ଇଟା ଛନକି କରି ଡବାରେ ଭରି କରି ଇଟାକେ ରଖିଦେମି। ଆର୍ ସୁଜି ଯେନ୍ଟା ଟିକେ ବାକି ଅଛେ, ସେଟାକେ ପାଏନ୍ ପୁନା କରିକିନା ବି ଗୁଲି ଗୁଲା କରି ବି ଖାଇଦେମୁ। ଆମେ ତିନି ମା ଛୁଆ ଥିଲେ ଆମକେ ଟେନସନ୍ ନାଇଁ ନା ବଇ, ମନକର ଟିକେ ଆମେ ଟେନସନ୍ ନଉଥିସୁଁ, କ୍ୟାଁ କରବ କିନି, କମାଲା ବାଲା ସେମାନେ, ହେଥିର୍ ଲାଗି। ତାର୍ପରେ ଦେଖୁ ଦେଖୁ କିନି ସୁଜିରେ ଆଁଠେ ପାଏନ୍ ଦେଇକରି ଏନ୍ତା ବତରେ ପହଁରେଇ ଦେନୁ, ଏନ୍ତା ବତରେ ପହଁରେଇ ଦେନୁ, କିସମିସ୍ ଟିକେ ସେନ ତଡ଼କା ମାରି ଦେଇକରି ସାଙ୍ଗେ ସାଙ୍ଗ୍ ପରେ କହେଲା ଯେ ନାଇଁ ରେ ବୁଆ, ମୁଇଁ ଏଇ ପାଏନ୍ରେ ଏତ୍କି ନାଇଁ ପହଁରି ପାରେ, ଆର୍ ମୁଇଁ ହଦହଦା ହେଇଯାଏସିଁ ପଛେ ବୋଲି। ତ ପେଟ୍ ପୂଜା ପହେଲା କରି ପକାମା, ତାର୍ପରେ କାମ୍ ଦୁଜା ବେନି। ଆର୍ ତାର୍ପରେ କିନି ମୁଇଁ ଇନ ପଲେଇ ଆସ୍ନି ଘରର୍ ସବୁ କାମ୍ କରବାର୍ ଲାଗି। ମୁଡ଼ର୍ ବାଲ୍ ସକଲି ନାଇଁ ପାରୁଛେଁ, ଘର୍ ସକଲିମି ପରେ କାଁ କଥା କହେବ କହ ଇଆଡ଼କେ। ହେ, ଏକ୍ଚୁଆଲି ମୁଡ଼କେ ଛଡ଼େଇଛେଁ ବେଲକେ କିନି ବାଲ୍ ଟିକେ ଶୁଖୁବୋ, ନାଇଁ ଶୁଖବା ବେଲେ ଏନ୍ତା ଲାଗ୍ସି ଯେ କିନି ନାଇଁ କହନା। ମତେ ତ ଘାଏ ଘାଏ ଲାଗ୍ସି କିନି ମୁଡ଼ର୍ ବାଲ୍କେ ପୁରା ହିପି କାଟି ଦେଇତି, ବାବୁ ଲୋକର୍ ବାଗି କାଟି ଦେଇତି, ମସ୍ତ ଲଫର୍ ଲଫର୍ କରି ବୁଲତି। ଲେକିନ୍ ବାବୁ ଲୋକ୍ ମାନକର୍ ମନେ ବି କିନି ଗୁଟେ ଦିନ୍ କଥା ତ ଆସୁଥିବା ଯେ ଆମର୍ ପାଖେ ବି ଟୁକେଲ୍ ମାନକର୍ ବାଗି ଲମ୍ବା ଲମ୍ବା ବାଲ୍ ଥିତା ବୋଲିକରି। ଭାବୁଥିବେ କାଁ କହ? ପ୍ରେଜେଣ୍ଟ ପକାହ ତ ଯେନ୍ ମାନେ ଯଦି କହୁଛ ହେନ୍ତା ବୋଲିକରି ବେଲେ। ତ ଇ ଖୁଲମାରେ କିନି ଆମର୍ ଘରର୍ ଯେତେ କେଚରା ଅଯଥା ଥିସି, ମାନେ ଯେନ୍ ଜିନିଷ୍କେ ଆମେ ଜୀବନରେ କେବେ ବାହାର୍ ନାଇଁ କରିଥିମୁ, ସେ ଜିନିଷ୍କେ ହିଁ ଆମେ ଇନ ଆନିକରି ପକେଇ ଦେଇଥିସୁଁ। ସେଟାକେ କେଚରାକେ ବାହାର୍ କରିନି, ଫେର୍ ଉଜା ବଣ୍ଠା କରିକରି ଫେର୍ ସେ କେଚରାକେ ସେ ଖୁଲମାରେ ଏଖା ଭରି ଦେଲି। କାହିଁକି ନା ମୁଁ ବହୁତ ଚାଲାକ୍। ତ ତାର୍ପରେ କିନି ଇନ ମୁଇଁ ଫପରା ଫୁପରି ଟିକେ କରୁଥିନି ଜାର୍ଲି ମନକେ। ତାର୍ପରେ କେନ୍ତା ମନ୍ ହେଲା ଯେ 1 ଘଣ୍ଟା ଠିଆ ହେଇକରି ମୁଇଁ ମିଟର୍‌କେ ହିଁ ଦେଖୁଥିଲି, କାଁ କଥା କହେବ ହେତି। ତାର୍ପରେ କିନି ହଁ, ଦେଖବାର୍ଟା ତ ଛାଡ଼ି ଦିଅ, ମୋବାଇଲ୍ ଷ୍ଟାଣ୍ଡରେ କାଣା କରସି ମୁଇଁ, ମୋବାଇଲ୍ ରଖବାର୍ ଛାଡ଼ିକରି ବାକି ଦୁନିଆର ସବୁ ସାମାନ୍ ସେତି ହିଁ ରହେସି। ସଫା ସୁତରା କରିଦେଲି, ଆର୍ ହେଟା ଗୁଟେ କେଁଥିର୍ ଲାଗି ଅଛି ଯେ ମୁଇଁ ହେଟା ବୁଝି ନାଇଁ ପାରେ। ସେତ୍କି କବାର୍ ଭିତରେ କି ମୁଇଁ ପାସରି ଯାଇଛେଁ, ଅଷାଢ଼ ମାସର୍ ଦିନ୍ ଆର୍ କପଡ଼ା ଲତା ଜଲ୍ଦି ହିଁ ଶୁଖାବାର୍ ହେସି। କପଡ଼ା ଲତା ଶୁଖାବାର୍ ପାସରି ଯାଇଥିନି, ତାପରେ ମୁଇଁ ଇଟା ଉପରକେ ପଲେଇ ଆସ୍ଲି, କପଡ଼ା ଲତା ଟିକେ ଇନ ମୁଇଁ ଶୁଖେଇଦେଲି। ତ ଚାଲ ଫେର୍ ଆର୍ ବାକି କାମରେ ଲାଗିଯିମା, ଆପଣମାନକୁ ଫେର୍ ଦେଖାମି କେନ୍ତା ମୁଇଁ କାମ୍ କରସି। ସବକେ ଦେଖାବାର୍ ଲାଗି ହିଁ କାମ୍ କରସି ବୋ, ହେଥିର୍ ଲାଗି। ତ ଇନ ମୁଇଁ ତଲକେ ପଲେଇ ଆସ୍ଲି ନା, ଉପର୍ ବେଲେ ଆମର୍ ତ ଉପର୍ ନେସେ, ବାକି ଛାୟା ଉପରେ ତ ଆମେ ଉପର୍ ଉପର୍ କହି ନେସୁଁ। ତାର୍ପରେ ଇନ ମୁଇଁ ଆସ୍ଲି ଆର୍ ଏଜ୍ କିନି ଆମର୍ କ୍ୱାର୍ଟରର ସବୁ ଜିନିଷ୍ ପତର୍କେ ସଫା କରିନେମି। ଦେଖ, ଖରା ମାସ୍ ତ ପଲେଇ ଗଲା ନା, ଶୀତ୍ ମାସ୍, ଅଷାଢ଼ ମାସ୍ ବେଲେ ଯେନ୍ଟା ସମାନ କଥା ଏ। ତ ହେତେ କିନି ଆମେ ଫ୍ରିଜରେ ସାମାନ ପତର୍ ତ ଏବେ ନାଇଁ ରଖୁନା, ହେଥିର୍ ଲାଗି ଭାବଲି ଚାଲ ଫ୍ରିଜକେ ଭଲ୍ କରି ଟିକେ ସଫା କରିଦେସି। ମଝି ମଝି ଯଦି କେବେ ଆମେ ଫ୍ରିଜକେ ବନ୍ଦ ବି କରିଦେମୁ, ହେତେ କିଛି ଆମକେ ସ୍ମେଲ୍ ନାଇଁ ଆସ୍ବା ବୋଲିକରି। ତ ଇନ ମୁଇଁ କିନି ପହେଲା ତ ସଫା କରବା ଷ୍ଟାର୍ଟ କରୁଥିଲି, ତାପରେ ମୋର୍ ମନ୍କେ କାଣା ଢୁକଲା ଯେ କିନି ମୁଇଁ ଯାଇକରି ଦେବ୍ର ପକେଟ୍ ଚେକ୍ କରି ପକାନି, ମୋର୍ ଭେଣ୍ଟି ବି ଚେକ୍ କରି ପକାନି। କଥା ନାଇଁ କହନା, ପଏସା ଭେଲ୍ କେନ ମିଲିଯିବା। ଖାଲି ଦିନ୍ ରାଏତ୍ ତ ଖାଲି ସପନରେ ମୋର୍ ଆସୁଛେ ପଏସା, ପଏସା, ପଏସା। ମତେ କିନି ଗଛର୍ ପତର୍ ମାନେ ବି ପଏସା ପଏସା ବାଗି ଲାଗୁଛେ। କାଁ କରବ କହ, ନିଜର୍ ଟିକେ ଦୁଇ ପଏସା ଇନକମ୍ ହେଲେ କିନି ବୁଆ ଗୋ ମଣିଷର ପାହାଁ ତଲେ ନାଇଁ ରହେ ରେ, ଖାଲି ଉପରେ ଉପରେ ଉଡୁଥିସି। ମୁଇଁ ବି ହେନ୍ତା ପରେ ଉଡୁଥିସି। କମ୍ ଟା ବୋଲଛ କାଁ, ମତେ ହେଲେ କମ୍ ଟା ବୋଲଛ କାଁ? ମୁଇଁ ଜାନିଛେଁ ପରେ ମୁଇଁ କେତେ କମ୍ ଟା ବେଶୀଟା, ଆରୁ ଆପଣମାନେ ତ ଆର୍ ଅଧିକା ଜାନସନ୍ ମତେ। ତାର୍ ପରେ କିନି ଏନ୍ତା ଲାଗଲା ଯେ ଗରମ୍, ପଙ୍ଖା ସିଧା ଚଲାନି। ପଙ୍ଖାରେ କିନି ମୁଇଁ ତ ଏତ୍କି ମୁଟା ଅଛେଁ ବୋଲିକରି ନାଇଁ ଉଡୁଛେଁ, ଲେକିନ୍ ମୋର୍ କପଡ଼ା ଯେନ୍ ବତରେ ଫର୍ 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 ଉଡୁଛେ ଯେ ନାଇଁ କହନା। ତ ଇଟା ଫ୍ରିଜକେ ସଫା କଲି। ଗୁଟେ ଜିନିଷଟା କହେବେ, ଯେନ୍ ଫ୍ରିଜ୍ ତଲେ ଯେନ୍ କାଁଚର ଗୁଟେ ଡ୍ର ଟାଇପ୍ର ନାଇଁ ଥିସି, ଯେନ କି ଶାଗ୍ ତୁନ୍ ବି ରଖ୍ସନ୍ ବାଗି ଲାଗ୍ସି, ତ ହେନ ପାଏନ୍ ହେତ୍କି ଜମା ତ ହେସି, ତ ହେନ ରଖ୍ସନ୍ କେନ୍ତା କରି? ହେଇ ଗୁଟେ ଜିନିଷଟା ମୋର୍ ମନରେ ସବୁଦିନ୍କେ ଆଏସି, ହେତି ତ ପାଏନ୍ ଜମା ହଉଥିସି ଖାଲି। ମୋର୍ ବାପା ଘରେ ଥିଲା ଯେ ବି ପାଏନ୍ ହିଁ ଜମା ହଉଥିଲା, ଇନ ରଖିଛୁଁ ବେଲ୍କେ ପାଏନ୍ ହିଁ ଜମା ହଉଛେ। ହେତି ରଖ୍ସନ୍ ତ ରଖ୍ସନ୍ କାଣା? ମତେ ଆଜ୍ ତକ୍ ସମଝ୍ ନାଇଁ ଆୟା, ହେଥିର୍ ଲାଗି ମୁଇଁ ଆପଣମାନଙ୍କୁ ଫେର୍ ପଚରେଇ ପକଉଛେଁ। ଭାବୁଥିଲି ଖୁଲି ଖୁଲା କରି କେନ୍ତା କରି ବାହାର୍ କରସି ବୋଲିକରି, ଲେକିନ୍ ଫେର୍ ଭାବଲି ଯେ ନାଇଁ, ହେନ୍ତା ହିଁ ସଫା କରିଦେସି। ଗୁଟେ ଭିଡିଓ ଦେଖିନି ମତେ ହେ ବେଲ୍କେ ସୋର୍ ଆସୁଥିଲା। ରିସେଣ୍ଟର ଗୁଟେ ମୁଇଁ ଏନିମେସନ୍ ଭିଡିଓଟେ ଦେଖିଥିନି, ଯେନ୍ଟା କି ନ୍ୟୁଜ୍ ଚ୍ୟାନେଲ୍ ଗୁଟେରେ ଚାଲୁଥିଲା, ଯେ କେନ୍ ପ୍ରକାର ଫ୍ରିଜରେ କରେଣ୍ଟ ମାରିକରି ସେ ମେହେଜିର ମାନେ ମୃତ୍ୟୁ ହେଇଥିଲା ବୋଲିକରି। ତ ମତେ ହେନ୍ତା ମାରି ନାଇଁ ନ ବଇନି, ପହେଲା କିନି ଯାଇକରି ଲାଇଟ୍ର କରେଣ୍ଟ ବନ୍ଦ କନି, କରେଣ୍ଟ ବନ୍ଦ କରି ସାରଲା ପରେ କିନି ଇନ ମୁଇଁ ସଫା କନି। ଏକ୍ଚୁଆଲି ଇଲେକ୍ଟ୍ରି ଜିନିଷ୍ ମନକେ କିନି ତାର୍ ତୁରା ଘିଚି କରି ହଉ କି ତମର ଲାଇଟ୍ ଫାଇଟ୍ ବନ୍ଦ କରି କରି ହିଁ କରବାର୍ କଥା। ଡର୍ କିନି ଯାହା କରୁ ଆର୍ ଡରି କରି ରହେବାଟା ହିଁ ଭଲ୍ କଥା ଏ ବୋଲସି। ତାରପରେ ଇନ ଦେଖୁ ଦେଖୁ ମୁଇଁ ସବୁକେ ସଫା କରି ପକାଲି, ପୁରା କେତେ ମଇଲା ପାଏନ୍ ବାହାରି ଗଲା ବୋ, ଭାବି ନାଇଁ ଥାଇ। ତ ବାସ୍, ସେଟା ଥିଲା କଥା। ଆରୁ ଯେନ୍ ଯେନ୍ ମନକେ କିନି ମୋର୍ ଭିଡିଓ ଦେଖିକରି ଜଲୁଛେ, ପ୍ଲିଜ୍ ମାନେ ମୋର୍ ଦୁରିଆ ରହ, ନାହେଲେ ମୁଇଁ ସେ ଜଲାରେ ନମକ୍ ଛିଡ଼କିବାର୍ କାମ୍ କରିନେମି। ଆର୍ ଫେର୍ ମତେ କିନି ଆଗ ଖରାପ୍ ଲାଗୁଥିଲା, ଯଦି ମତେ କିଏ କିଛି କହି ନଉଥିଲା, ଲେକିନ୍ ଏବେ ମତେ ଲାଗ୍ସି ଯେ କିନି ଲୋକର୍ ତ କାମ୍ ହେ କହେବାର୍। ଆମେ ଯଦି ଆଗକେ ବଢ଼ମୁ ତ କହେବେ, ପଛେ ରହେମୁ ତ କହେବେ, ଆମେ ଜାଣା କର୍ମୁ ସେତି ହିଁ କହେବେ। ଯଦି ତମେ କିନି ଗୁଟେ କଥାନିଟେ, ସେଟା ତ ଛାଡ଼, ବାକି ଏବେ ଗୁଟେ ସତ୍ କଥାଟେ ମୁଇଁ କହିଦଉଛେଁ। ଯଦି ତମେ କିନି ଡେଲି ଡେଲି ଦିନ୍ ରାଏତ୍ ଏକ୍ କରି କରି କମାବ, ନାଇଁ ଖାଇ ନାଇଁ ପିଇ କରି କମାବ, ଖାଲି ପଏସା ପଏସା, ପତର୍ ପତର୍, ଇଟା କର୍ମି, ହେଟା କର୍ମି, ଭଲ୍ ଲାଇଫଷ୍ଟାଇଲ୍ ଜିଇମି, ଭବିଷ୍ୟତରେ ଯାଇକରି ଆମର୍ ଛୁଆ ପିଲା ଭଲ୍ଟା ପଢ଼ବେ, ଭଲ୍ଟା ଖାଏବେ, ଭଲ୍ଟା ପିନ୍ଧବେ, ଭଲ୍ତେ ରହେବେ, ଇ ସବୁ ଜିନିଷ୍କେ ଦେଖିକରି ଆମେ 24 ଘଣ୍ଟାରୁ 25 ଘଣ୍ଟା ବି ପରିଶ୍ରମ କର୍ମା, ତ ଲୋକ୍ କହେବେ, ହେତ୍କି ପରିଶ୍ରମ କରୁଛେ ଯେ କେନ୍ ଖାଏବା ବୋଲିକରି। ଯଦି ତମେ କିନି ଯଦି ବସିକରି ଖାଏବ, ଦିନେ ବେଲେ ଯଦି ତମେ କାମ୍ ନାଇଁ କରବ, ଲୋକ୍ କହେବେ ଖାଲି ବସିକରି ଖଉଛେ ବୋଲିକରି। ତମେ ଯଦି ଭଲ୍ ପିନ୍ଧବ କିନି, ହଁ, ଦେଖେ ହଉଛେ। ତମେ ଯଦି ଭଲ୍ ନାଇଁ ପିନ୍ଧବ କିନି, ହେଟା ତ ନାଇଁ ଥିବା ନା ଭିକାରୀନ୍ଟା। ପୁରା ଏନ୍ତା ହିଁ କହେସନ୍। ତମେ ଯଦି ଲୋକର୍ ସାମ୍ନାରେ ଯଦି ପଢ଼ା ଲିଖା ଲୋକର୍ ବାଗି କଥା ହେବ, ସେ ବୋଲବେ ଯେ ଆଟିଟ୍ୟୁଡ୍ ଝାଡୁଛେ। ଆର୍ ତମେ ଯଦି ଗୁମସୁମ୍ ଗୁମସୁମ୍ ରହବେ, ହେ ତ ମୁରୁଖଟା। ମାନେ ଲୋକର୍ ତ କାମ୍ ହେ କହେବାର୍, ତ ଆମେ ଲୋକର୍ କଥାରେ ଧ୍ୟାନ ନାଇଁ ଦଉଁ ପିଲେ, ଆର୍ ଆମର୍ କଥାକେ କେ ନାଇଁ ଶୁନ, ଆର୍ ମୋର୍ କଥା ତ ଯାହା ବି କହେସି ସେଟାକେ ତ ବିଲକୁଲ୍ ହିଁ ନାଇଁ ଶୁନ, ମତେ ହେନ୍ତା ଲାଗ୍ସି। ତ ଫ୍ରିଜ୍ ତ ସଫା ହେଇଗଲା, ଏବେ ଘରର ବାରି। ତାର୍ ଆଗରୁ କିନି ମୁଇଁ ଯେନ୍ ଷ୍ଟାଣ୍ଡ ଟେବୁଲ୍ ଯାହା ବି କହେସନ୍ ନାଇଁ କାଁ, ଯେନ୍ ଟିଭି ଷ୍ଟାଣ୍ଡ, ହେଟାକେ ଟିକେ ପୁଛିଦେଲି। ସେନ ଟିଭି ନାଇଁ ରଖିକରି ଆମେ ରଖ୍ସୁଁ ଆମର୍ ଭାଲୁ। ଇଟା ଅଂଶିକାକେ କିନି ମୁଇଁ ଗିଫ୍ଟ ଦେଇଥିଲି, ଘିନି ଦେଇଥିଲି ବୋ। ସେ ମୋର୍ ଟୁକିଲ୍କେ କିଛିଟା ଗୁଟେ ବି ନାଇଁ ଘିନି ଦେବା ଜନମ୍ ଦିନୁ, ମତେ ହେନ୍ତା ଲାଗ୍ସି। ବାକି ଦୁଇଟା ପିଲା ଛୁଆ ଯେନ୍ ବତରେ ମତେ ଲୁଟି ଖାଉଛନ୍, ସବୁଦିନ୍ ଲାଗ୍ସି କିନି ଦୁଇଟା କାଁ କରି କରୁଥିନି, ଗୁଟେ ହେଇଥିଲା ଠିକ୍ ଥିଲା। ମସ୍ତ CRP କାମ୍ କରତି, 6000 ଟଙ୍କା ଦରମା ପାଏତି, ମସ୍ତ ଲାଇଫଷ୍ଟାଇଲ୍ ଜିଇଁତି ବାଗି ଲାଗ୍ସି। ତ ହେତ୍କି ଭିତରେ ଦେଖିନି ଯେ କିନି ଆମର୍ ଘରର ଯେନ୍ ପୋଛାଟା ଯାଇଥିଲା ଖରାପ୍ ହେଇ, ଆର୍ ପୋଛବାର୍ ହାଲତ୍ରେ ନାଇଁ ଥାଇ। ତାପରେ କିନି ମୁଇଁ କାଣା କଲି, ଅଂଶିକାର ଜୁନା ପୁରୁନା ଡ୍ରେସ୍ଟେ ଆନ୍ଲି। ଆର୍ ମତେ ସବୁବେଲେ କହେସନ୍, "ଦିଦି, ପୋଛା ଦେଖାବ, ବନେଇ କରି ଦେଖାବ।" ତ ଇନ କିଛି ନାଇଁ ଲାଗେ, ଖାଲି ମୁଡ଼ି ଦେବ, ତାରପରେ ସେନ ରସି ରୁସା ଗୋଟେ ବାନ୍ଧି ଦେବ ଟାଇଟ୍ କରି, ତାର୍ ପରେ ସେଟାକେ ପୁଛା ରେଡି ହେଇଗଲା। କିଛି ନା ଲାଗେ, କିଛି କରବାର୍ ନାଇଁ ଲାଗେ, କିଛି ଡିଜାଇନ୍ କରବ, କିଛି କରବ, ହେନ୍ତା କିଛି ବି କରବାର୍ ନାଇଁ ଲାଗେ। ତମେ ଖାଲି ମସ୍ତ ଇଟାକେ କିନି ବାନ୍ଧିଦେବ, ତାପରେ କେତେ ବଢ଼ିଆ ପୁଛା ପୁଛି ହେଇଯାଏସି। ତାର୍ ପରେ ମୁଇଁ ଭିତରକେ ପଲେଇ ଆସିଲି, ପଲଙ୍ଗ ଟିକେ ଫାପରି ଦେମି, ତାପରେ ବେଡସିଟ୍ ଫେଡସିଟ୍ ସବୁ ଟିକେ ଗୁଛେ ଗୁଛା କରି ରଖିଦେମି। ତାପରେ ସିନା ଘର୍ ପୁଛମି ବେଲେ ସୋରକୋ ସୋରକୋ ନାଇଁ କରବା, ନାଇଁ ହେଲେ ତ ସୋରକୋ ସୋରକୋ କରବା। ଏ ଦୁଇ ବଖରା ପର୍ସି ଗୁଟେରେ ଯଦି ମୁଇଁ ଏତେ ହଇରାଣ ହଉଛେଁ, ଆଉ କେନ୍ତା କରି ଆମର୍ ବୁଆ ମା ମାନେ ସକଲି ପକଉଥିଲେ? ଏକ୍ଚୁଆଲି ଆମର୍ ବୁଆ ମା ମାନେ କେନ୍ତା କରି ସକଲି ପକଉଥିଲେ ଜାନିଛ? ସେମାନକେ ବେଶୀ ଘରର୍ କାମ୍ କରବାର୍ ଲାଗି ନାଇଁ ପଡୁଥିଲା, ତାର୍ ସାଙ୍ଗେ ସାଙ୍ଗେ କିନି ଛୁଆ ପିଲା ଏନ୍ତା ନାଇଁ ଅକଉଥିଲେ। ଆମର୍ ଛୁଆମାନେ ଯେନ୍ ନାଇଁ କେଁ ଦିନାର୍ ଦିନ୍କେ ଗୁଟେ ଗୁଟେ ଡିମାଣ୍ଡ ଆନିକରି ରଖୁଛନ୍। ଆମ୍କେ ତ ନୁନ୍ ଲିଆ ଦୁରା ଧରେଇ ଦଉଥିଲେ, ଆମେ ଚାବି ଚାବି କରି ଟିଉସନ୍ ସ୍କୁଲ ପଲେଇ ଯାଉଥିନୁ। ଏବେ ତ 10 ଟଙ୍କା ନାଇଁ ହେଲେ ଯିବାର୍ ନାଇଁ ନା ପରେ ପିଲା ଛୁଆମାନେ, କାଏଁ କଥା କହେବ? ଇ ସବୁ କାମ୍ରୁ କିନି ହାରି ଥକି କରି ଯେତେବେଲେ ମୁଇଁ ଗନି, ଇ ସାପ୍ ଟିକେ କିନି ମାଡ଼ି ଦେଇଥିନି ନା ବୋ ଜାନିଛ, ଖାଲି ବଚି ଗନି ଅଲ୍ପକେ, ସେଟା ବି ବାମ୍ନି ସାପ୍। ତାର୍ କାଟ୍ଲାଟାରୁ ସେନ ଓଷୋ ବି ନାଇଁ ମିଲେ ବଲସନ୍ ବୁଆ, ସତ୍ କଥା କି ମିଛ୍ କଥା ଯେ। ତାର୍ ପରେ ଘରକେ ପଲେଇ ଆସ୍ନି। ଆଏଜ୍ କିନି ଖୁରିଗିନା ଯେତେବେଲେ ରଖୁଥିଲି, ମତେ ଲାଗ୍ଲା ଯେ ଖୁରିଗିନା ଷ୍ଟାଣ୍ଡଟା ଟିକେ ମଇଲା ହେଇଛେ, ତ ମୁଇଁ ଖୁରିଗିନା ଷ୍ଟାଣ୍ଡକେ ଟିକେ ପୁଛାପୁଛି କରିକିରି ସେନ ସବୁ ଖୁରିଗିନାକେ ରଖିଦେଲି। ମତେ କିନି ଏନ୍ତା ଭଲ୍ ଲାଗ୍ସି ବୋ ସଫା ସୁତରା କରିକି ରଖିଥିଲେ। ତାପରେ ଯେତେ ବି କେଚରା ଜବଡ଼ା ହେଇଥିଲା, ସବୁକେ ବନ୍ଧା ବନ୍ଧି କରିକରି ଗୁଟେ କୁନା ବାଟ୍କେ ପକେଇଦେମି। ତାର୍ ପରେ ଯାଇକରି ମୁଇଁ ଟିକେ ରିଲାକ୍ସ ହେମି ଭୋ, ନା ହେଲେ ନାଇଁ ପାରେ ବୁଆ ଗୋ। ଆଏଜ୍ କିନି ବହୁତ୍ଟେ କାମ୍ ହେଇଗଲା, ସତ୍ କହେଲେ ହେବା। ନନ୍ଷ୍ଟପ୍ ଏତ୍କି କାମ୍ କରୁଛେଁ ଯେ ମୁଇଁ କେନ୍ତା କରି ବଞ୍ଚି ଯାଉଛେଁ ଯେ ବଡ଼୍ କଥା ଏ। ସତେ ପୁରା ଜଲ୍ଦିରେ ମତେ ଫେଁ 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 ଲାଗି ଯାଉଥିସି। ତ ଫାଇନାଲି କାମ୍ ସରଲା, ନେକ୍ସଟ ବ୍ଲଗ୍ରେ ରନ୍ଧାବଢ଼ା କର୍ମା ଆରୁ। ସୋ ଫ୍ରେଣ୍ଡସ୍, ଫାଇନାଲି ସରଲା ମୋର୍ ଘରର୍ ସଫା ସୁତରା। ଆର୍ ଘର୍ ସଫା ସୁତରା କରବାର୍ ତି, ସଫା ସୁତରା କରବାର୍ ତି ଲୋକ୍ ମାନେ ବର୍ଷ ବର୍ଷ ନାଇଁ କରନ୍, ମାନେ କେତେ ରିଲାକ୍ସ ରହେସନ୍। ଭଗବାନ୍ ଜାନେ, ମୁଇଁ ଡେଲି ଡେଲି ସଫା କରିଥିସି, ଫେର୍ ଡେଲି ଡେଲି ମଇଲା ହଉଥିସି, ଫେର୍ ଡେଲି ଡେଲି ସଫା କରିଥିସି। ମୁଇଁ ଲୋକକେ ଦେଖ୍ସି କିନି ବରଷ୍ ମୁଡ଼ା ଥରେ ସଫା କରସନ୍, ତାପରେ ନୂଆଖାଇ ଟାଇମ୍ ତି। ତାର୍ ଆଗୁ ପଛେ କେବେ ସଫା ସୁତରା ନାଇଁ କରନ୍ ହୋ। ଆର୍ ମୁଇଁ ଡେଲି ଡେଲି, ମାନେ ହର୍ 15 ଦିନେ ମାସେକେ ଥରେ ଝରା ଫବରା ସଫା ସୁତରା, ଫେର୍ ହେ ମଇଲା କେ ମଇଲା। ଯେତେ ସଫା କରୁଥିଲେ ହେତେ ହଉଥିସି କେଁ? କେଁଟା? ହେଟା ତ ଫିକି ଦେବାଟା, ହେଟା ଘର୍ ପୁଛା ଏ। ତ 11:30 ବାଜିଗଲା, ଭାତ୍ ଟିକେ ବସେଇ ଦେଇଛେଁ, ଏବେ କବାର୍ ମୋର୍ ଘରର୍ ସରଲା। ପବନ ଖାଇ ଆସିଛେଁ ମୁଇଁ। ନାଗୁଣୀ କିନି, ଯାହାକେ ବି ଡସି ଦେସି, ହେଥିର୍ ଲାଗି ହାୱା ହିଁ ଖାଏସି। ମୁଇଁ ନିଜକେ ନିଜ୍ କହିପାରମି, କିଏ ମତେ କହେଲା ମୁଇଁ ଶୁନେ ନାଇଁ। କାଲି ଦିନେ ଆମେ ବେଙ୍ଗଡୁମି ନଦୀ ବାଟେ ଯାଇଥିନୁ, ଏନ୍ତା ଏନ୍ତା କମେଡି କରସନ୍, ସତେ ଯଦି ଆମେ ଦୁଇ ଲୋକ୍ କିନି ଯଦି ରିଲ୍ସ ବନାଥୁଁ, ରାତାରାତି ଭାଇରାଲ୍ ହେଇଯାଏତୁଁ। ଏନ୍ତା ଏନ୍ତା କମେଡି କରସନ୍, ତମେ ହସି ହସି ମରିଯିବ। ଭାବୁଛୁଁ ଚ୍ୟାନେଲ୍ ଗୁଟେ ଖୁଲମୁ ବୋଲିକରି ବେଙ୍ଗଟି ମୁଇଁ। ବସ୍ ଖାଲି ସେମାନେ କମେଡି କରିବେ, ମୁଇଁ ପଛଆଡ଼ୁ ଯାଇକରି ଖାଲି ହସ୍ମି। ତ ଫିର୍ ରଖ୍ସି। ବୁଆ ଗୋ।